ହାଇ ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ନମସ୍କାର। ମୁଇଁ ହଉଛେ ଆପଣଙ୍କର ପ୍ୟାରା ସିଙ୍ଗର ହେମନ୍ତ ବିଭାର। ଜୟ ମା ମାଣିକେଶ୍ୱରୀ, ଜୟ ମା ଲଙ୍କେଶ୍ୱରୀ, ଜୟ ମା ଇଷ୍ଟଦେବୀ। ଆର୍ ଫେର୍ ଥରେ ସ୍ୱାଗତ କରୁଛେ ଫ୍ରେଣ୍ଡସ୍ ମୋର ଆର୍ ଗୁଟେ ବ୍ଲଗ୍କେ। ଆର୍ ବହୁତ ଦିନ ପରେ ଏଇଟା ବ୍ଲଗ୍ ଗୁଟେ ଆସୁଛେ। ଆର୍ ଛୁଟି ଥିଲା, ମ୍ୟୁଜିକାଲ ପ୍ରୋଗ୍ରାମ୍ ମାନେ ଥିଲା, ତ ଘରେ ରହିଯାଇଥିଲି। ଆର୍ ବହୁତ ଦିନ ବାଦେ ବ୍ଲଗ୍ଟେ ଆସିଛେ। ଆର୍ ବହୁତ ଦିନ ବାଦେ ମୁଇଁ ଗୁଟେ ଲୋକ୍ ପୁରା ସ୍ପେଶାଲ ଲୋକ୍ ଟିକେ ଭେଟିଛେ ଆଜି ପୁରା। ମୋର୍ ଭାଇ ପୁରା ପ୍ୟାରା ଭାଇ, ଯେନ୍ଟା କୈଲାଶ, ଆରୁ ଆମର୍ ବିନ୍ଦାସ ମେଲୋଡ଼ିର ସିଙ୍ଗର। ଆର୍ ସେ ଭାଇକେ ଦେଖୁଛେ ଚାଲ, ସବୁ ଲୋକ୍ ଦେଖ ସେମାନକେ ଟିକେ। ବହୁତ ଲୋକ୍ ତ ଜାନିଥିବ, କେନ୍ ନାଇଁ ବି ଜାନିଥିବ, ବହୁତ ଲୋକ୍ ଜାନିଥିବ। ବିନ୍ଦାସ ମେଲୋଡ଼ି ବୋଲେ ତ ଜୁନାଗଡ଼ ମାଟି କାଁ କମ୍ପୁଛେ ପୁରା। ତ ଚାଲ ତମକେ ଦେଖୁଛେ ଭାଇକେ। ହାଇ ନମସ୍କାର, ଯେତେ ବି ମୋର୍ ଫ୍ରେଣ୍ଡସ୍ ଅଛନ୍, ସବକେ ଜୁହାର। ମୋର୍ ଇକର୍ ଯେତେ ବି ଅଛନ୍ ମୋର୍ ଫ୍ରେଣ୍ଡସ୍ ମାନେ, ମୋର୍ ଦାଦାର ଫ୍ରେଣ୍ଡସ୍ ମାନେ ଅଛନ୍, ସବୁ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ। ଆର୍ କାଣା କହେମି, ଆର୍ ଗୁଟେ ଗୀତ୍ କହେମି। नजर मिला के नजरें चुराना, दिल तोड़ के चले जाना, कभी खुशी बन के, कभी आंसू बन के, अच्छा नहीं तड़पाना। नजर मिला के नजर चुराना अच्छी बात नहीं, जो तुम्हें चाहे उसी को सताना अच्छी बात नहीं। ମୋର୍ ହେମନ୍ତ ଦାଦାକେ ମୋର୍ ଜୁହାର କରୁଛେଁ ମୁଇଁ। ଖୁସି ଲାଗଲା ଆଜି ଭେଟଲି। ମୋର୍ ଦାଦୁକେ ମୁଇଁ ବାଇକ୍ ନେ ପିକଅପ୍ କଲି। ତ ଆକ୍ଚୁଆଲି ଫ୍ରେଣ୍ଡସ୍, ଆଉ ମୁଇଁ ତ ଆଜି ବୋଡା ପାଖେ ପ୍ରୋଗ୍ରାମ୍ ଥିଲା, ଆଉ ମୁଇଁ ବସ୍ରେ ଆସଲି ଘରୁ, ଆଉ ଭାଇମାନେ ମତେ ଫୋନ୍ କଲେ, ଆଉ ସେମାନେ ଆମର୍ ଟିମ୍ ବାଲେ ଆସବାକେ ଲେଟ୍ ହେଲା, ତ ଭାଇ ମତେ ଫୋନ୍ କଲେ, ଆର୍ ସେମାନେ ଏରିଆ ନେ ଥିଲେ, ତ ସାଙ୍ଗେ ସାଙ୍ଗେ ମାନେ ଯାଇଥିଲେ 10 କିଲୋମିଟର ପରେ, ସେମାନେ ସାଙ୍ଗେ ସାଙ୍ଗେ ତାପରେ ଗାଡ଼ି ବ୍ୟାକ୍ କରିକିନା ମତେ ରିସିଭ୍ କଲେ। ବହୁତ ପ୍ୟାର କରସନ୍ ମୋର୍ ଭାଇ ମତେ, ଖୁବ୍ ଖୁସି ଲାଗଲା। ଅଛନ୍ ପାଖେ ଆଖେ ବୋଲି କରି ଇଟା ସବୁବେଲେ ଗୁଟେ ଆମେ ଭାଇ ଭାଇ। ଆର୍ ଏଦେ ଆର୍ ଗୁଟେ ଆମର୍ ଭାଇକେ ଦେଖେଇ ଦଉଛେଁ ଏଦେ। ମୋର୍ ଭାଇ ଇଟା ବି ପ୍ୟାରା ଭାଇ। ଆଉ କାଣା କହେମି, ଚାଲ ବ୍ଲଗ୍ ନେ ଏନ୍ତା କଣ୍ଟିନ୍ୟୁ ଲାଗିଥିବ। ଏଛେନ୍ ଯାଉଛୁଁ ଆମେ ଆମର୍ ଗାଡ଼ି ବାଟେ, ଦେଖୁଛେଁ କାଣା କାଣା ହଉଛେ। ଆଜି ଭାଇ ତ ଥିବେ ମୋର୍ ସାଙ୍ଗେ ପୁରା। ଆଜ୍ ଖେଲାବା ମୋର୍ ଭାଇ ବି ଆଜ୍ ପୁରା ଗୁନ୍ଦାଲ କରି ପୁରା ଆଇଛନ୍ ଯେହେତୁ ବେଲେ। ତ ଏନ୍ତା ଲାଗିଥିବ ବ୍ଲଗ୍ ନେ କଣ୍ଟିନ୍ୟୁ। ଆରୁ ତମର୍ ଭାଇକେ ହେନ୍ତା ସପୋର୍ଟ କର, ହେନ୍ତା ପ୍ୟାର କର, ହେନ୍ତା ଚ୍ୟାନେଲ୍ ଯେନ୍ତା 1000 ପୁରିଛେ, 2000 ଜଲଦି ଜଲଦି ପୁରେଇ ଦିଅ। ହେଁ? ଟିକେ କହିଦିଅ। ମୋର୍ 2400 ସବସ୍କ୍ରାଇବ୍ ଅଛେ କୈଲାଶ ଅଫିସିଆଲ। ହଁ। ମୋରଟା ବି ସବସ୍କ୍ରାଇବ୍ କରବ, ମୋର୍ ଦାଦୁଟା ବି ସବସ୍କ୍ରାଇବ୍ କରବ। ଆଗକେ ମୋର୍ ଚ୍ୟାନେଲ୍, ଦାଦାର କେ ଚ୍ୟାନେଲ୍ କେ ଆଗକେ ବଢ଼ାହନ୍। ଆର୍ ଉପର କେ ବଢ଼ାବେ ଆପଣଙ୍କର ଆଶୀର୍ବାଦରୁ। ଜୁହାର, ସବକେ ନମସ୍କାର କରୁଛେ। ଚାଲ ବ୍ଲଗ୍ ନେ ଏନ୍ତା କଣ୍ଟିନ୍ୟୁ ଲାଗିଥିବ, ତମକେ ଯାଇକରି ମୁଇଁ ଦେଖୁଛେ କାଣା କାଣା ହଉଛେ ଫେର୍। ହ୍ୟାଲୋ ଭାଇ, ସବକେ ମୋର୍ ନମସ୍କାର। ସବେ କେନ୍ତା ଅଛ? ଆଶା କରୁଛେ ସବୁ ଲୋକ୍ ବଢ଼ିଆ ଥିବ। ମୁଇଁ ପୁରା ବହୁତ ବଢ଼ିଆ ଅଛେ। ଆରୁ ଆମର୍ ସିଙ୍ଗର ଦା ବହୁତ ଦିନ ପରେ ଆସଲେ, ଆମର୍ ପ୍ରୋଗ୍ରାମ ମ୍ୟୁଜିକାଲ ରହିଯାଇଥିଲା ବେଶୀ, ତ ବହୁତ ଦିନ ପରେ ଆଜି ଆସଲେ। ଆରୁ ତାକର୍ ଚ୍ୟାନେଲ୍ କାଁ କାଁ ବୋଲୁଛନ୍, ମନିଟାଇଜ୍ ଫନିଟାଇଜ୍ କାଁ କାଁ ହେଲା ବୋଲୁଛନ୍। ଆର୍ ଟିକେ ସବସ୍କ୍ରାଇବ୍ କାଁ କାଁ ଟିକେ କର ଆରୁ ବ୍ଲଗ୍ ରେ କଣ୍ଟିନ୍ୟୁ ଥିବ, କାଁ କାଁ ହଉଛେ ଆଗକେ ଦେଖଉଛନ୍। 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 ତ ଫ୍ରେଣ୍ଡସ୍, ଆଉ କାଣା କହି, ମୋର୍ ଭାଇକେ ତ ଦେଖୁଛ, ଆରୁ ମୋର୍ ଭାଇ ଗାଡ଼ି ନେ ବସେଇଛେ ପେଡ଼ ବାଲା, ବହୁତ ଭଲ୍ ପେଡ଼ ବଜାସି। ତାର୍ ବି ଚ୍ୟାନେଲ୍ ଅଛେ ମୋର୍ ଭାଇଟା ତାପସ ମ୍ୟୁଜିକାଲ ବୋଲି କରି, ତାର୍ ଚ୍ୟାନେଲ୍ ବି ସବସ୍କ୍ରାଇବ୍ କରବ। ଏଦେ ମୋର୍ ଭାଇ କୈଲାଶ ଭାଇ ମାନେ ଠିଆ ଉଠିଛନ୍। ବହୁତ ଖୁସି ଲାଗଲା, ମୋର୍ ଭାଇ ମାନେ ଗାଡ଼ି ଦେଖିକରି ମୋକେ ଭେଟି ଆଇଲେ ପୁରା, କାଇଁ ଦୁରିଆ ନୁ ଆଇଛନ୍ ଇଟା ଆଡ଼େ ବୁଆ। ଏଦେ ହେଇ, ଇଆଡ଼େ ଦେଖ, ଆମର୍ ସେଟଅପ୍ ଲାଗିଛେ, ସେଟଅପ୍ ଦେଖିଛ ନା ସବୁ ଲୋକ୍। ଏନ୍ତା ଅଛେ ସେଟଅପ୍। ସେଟଅପ୍ ଆର୍ କାଁଟା ଦେଖାମି, ଏଟା ମୋର୍ ଭାଇର୍ ବାଇକ୍ ଆଇଛନ୍, ଇଟା ମୋକେ ରିସିଭ୍ କରି ଦେଇଥିଲେ। ବହୁତ ବଢ଼ିଆ ଜାଗାଟେ ଅଛେ ଇଟା। ଚାଲ, ତମକେ ଦେଖୁଛେଁ, ଇଆଡ଼େ ବରପିଲା ଘରର୍ ଗେଟ୍ ଗୁଟା ଇ ବାଟେ ଅଛେ। ଆର୍ କାଣା, ତମର୍ ଭାଇକେ ଏନ୍ତା ସପୋର୍ଟ କର ଭାଇ। ହଁ, ଗେଟ୍ ଏନ୍ତା ଅଛେ ଦେଖ, ଏଟା ଫ୍ରଣ୍ଟ ଗେଟ୍ ଅଛେ। ଭିତର ଆଡ଼େ ତ ମୁଇଁ ନାଇଁ ଯିବାର୍ ତା। ଇ ବାଟେ ଅଛେ ବରଘୁରିଆ ଆମର କନିଆହାରୀ, ବହୁତ ସ୍ମାର୍ଟ ଅଛନ୍ ପୁରା, ଦୁଇକେ ଦୁଇ, ଭଲ୍ ଲାଗୁଛେ। ତ ଇ ବାଟେ ବି ଦେଖେଇ ଦଉଛେଁ, ଇ ବାଟର ଫଟୋ ଆର୍ ବଢ଼ିଆ ଦିଶୁଛେ ପୁରା। ଦେଖ, ପୁରା ଆଶୀର୍ବାଦ କର ମୋର୍ ଭାଇ ବହେନକେ। ଏଇ ଦେଖ, ଇ ବାଟେ ଦେଖେଇ ଦଉଛେଁ। ତ ପିଲାମାନେ ତ ଭିତର ଆଡ଼େ ଅଛନ୍, ତା ପିଲାମାନକେ ମୁଇଁ ନାଇଁ ହେ ଦେ। ଜୟ ମା ଇଷ୍ଟଦେବୀ, ଜୟ ମା ମାଣିକେଶ୍ୱରୀ। I Hope ଆପଣମାନେ ଠିକ୍ ଥିବେ। ଆମର୍ ଭାଟ ଏବେ ଏବେ ଆସିଲେ, ପିଲାମାନେ ସବୁ ଗଣସ ବାଟା ଷ୍ଟାର୍ଟ କରି ସାରିଲେ ନା। ବାକି ଆମେ ଏବେ ଟିକେ ଯାଉଛୁ ଦୁକାନକେ କୋଲ୍ଡ ଡ୍ରିଙ୍କ ପିଇବା, ବେଶୀ ଆଜି ଖରା ହଉଛେ। ହଁ, ହଁ, ହଁ। ଆର୍ କହୁଛେ, ଆମର୍ ଭାଟର ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ଲାଇକ୍ କରବ, କମେଣ୍ଟ କରବା ଟାଇମ୍ ଯେତେ ଭୁଲ ହଉଛେ ଟିକେ କମେଣ୍ଟ ଜଣାବେ, ଆମେ ସେଟାକେ ସମାଧାନ କର୍ମା, ହେଲା। ଆର୍ ବାକି ଆଗକେ ଦେଖାବେ ଆମର୍ ଭାଟୋ। ଆରେ ଆମର୍ ଗୁରୁ। ଇ ବାଟେ, ଇ ବାଟେ, ଇ ବାଟେ ଟିକେ ଦେଖି ଦିଅ। ଜୟ ମା ଇଷ୍ଟ ଦେବୀ। ଆରୁ ଆଜି ପ୍ରୋଗ୍ରାମ ଆସିଛୁଁ, ଆର୍ ଗୁରୁ ଟିକେ ଡେରି ନେ ଆସିଲେ, ସକାଲର କିଛି ବି ନି ଅପଲୋଡ଼ ହେଇପାରି ଆଜି। ଏବେ ପିଲାମାନେ ଭିତରେ ବଜଉଛନ୍, ଗାଡ଼ି ତ ନାଇଁ ଯେ ସାଇଡ଼ରେ ଅଛେ ବୋଲ ତ। ଆର୍ ଭିତରକେ ଟିକେ ଏଣ୍ଟ୍ରି କରାହବ ଗୁରୁ। ଭିତରକେ ଯିବି, ଭିତରକେ ଯିବି ଯେ, ମୁଇଁ ଟିକେ ଆଇସି ବାହାର ଆଡ଼ୁ, ଟିକେ ଝାଡ଼ା ଗୋଟେ ଯାଏସି। ଭିତରକେ ଆଇମି। ତ ଆକ୍ଚୁଆଲି ଆଜି ବହୁତ ଥର ହେଇଛେ ଫ୍ରେଣ୍ଡ, ମାଲିକ ବି ଫୋନ କରିଥିଲେ ଟିକେ ଆସ ବୋଲି। ତାପରେ ବି ବାଇକ୍ ନାଇଁ ପାରେ, ଲାଷ୍ଟକେ ଆମର ବିନ୍ଦାସ ସିଙ୍ଗର ମୋର ଭାଇ ମାନେ ଆଇଲେ, ସେମାନେ ମତେ ଫୋନ କଲେ, ସେମାନେ ତାପରେ ବାଇକ୍ ଧରିକି ଆନି ଗଲେ, ମତେ ରିସିଭ କଲେ। ଆର୍ କାଣା, ଚାଲ ବ୍ଲଗ ନେ କଣ୍ଟିନ୍ୟୁ ଲାଗିଥିବ, କାଣା କାଣା ହଉଛେ ଦେଖଉଛେ। ଆଜି ରାତିର ସୁଟିଂ ବି ହେବା, ସବୁ ହେବା। ସବୁ ହେବା। ଆର୍ ନ୍ୟୁ ଗୀତ ଆଜି ଅପଲୋଡ ହେଇପାରେ, ଆଜି କାଲକେ ଭିତରେ। ହେ ଭଗବାନ, ଆମେ ତ ଅପଲୋଡ ନାଇଁ ଦେଲା। ନାଇଁ ଦେଲା। ତ ଚାଲ, ଏନ୍ତା କଣ୍ଟିନ୍ୟୁ ଲାଗିଥ ବ୍ଲଗ ନେ, ତୁମର ଭାଇକେ ଏନ୍ତା ସପୋର୍ଟ କର, ଆମର ମାଲିକକେ ସପୋର୍ଟ କର। ଜୟ ଦୁର୍ଗା ମେଲୋଡି। ନେକ୍ସଟ ଇୟର ଆସୁଛେ, ବଡ଼ ବିଗ ସେଟଅପ୍ ଆସୁଛେ ପୁରା। ମାଲିକ ମାନଙ୍କର। ଚାଲିଛେ। ଚାଲ। ତ ଚାଲ, କଣ୍ଟିନ୍ୟୁ ଏନ୍ତା ବ୍ଲଗ ନେ ଲାଗିଥିବ, ସବୁ କିଛି ଦେଖଉଛେ, ଚାଲ। ଦେବୀ, ଜୟ ମା ଲଙ୍କେଶ୍ୱରୀ। ଆରୁ ଆଶା ଆର୍ ବିଶ୍ୱାସ ସବୁ ଖୁସିରେ ଥିବ। ଆଜି ଅଛେ ଆମର ପ୍ରୋଗ୍ରାମ, ଇଟା ବୁଡ୍ଡା ପାଖେ ଅଛେ। ଆରୁ ଯେତେ ବି ଆମର ନାଁ ଗାଁ ଟିକେ ତ ନି ଜାନବାର, ଯେତେ ବି ଫ୍ୟାନ୍ସ ମାନେ ଅଛ ଟିକେ ପଲେଇ ଆସବ। ଆରୁ କାଣା କହିବି ଭାଇ, ବ୍ଲଗରେ ଏନ୍ତା କଣ୍ଟିନ୍ୟୁ ଲାଗିଥିବ। ଆରୁ ବେଶୀ ଖୁସି ଲାଗୁଛେ ଯେ 1K ପୁରି ଗଲା। ଆର୍ ଏନ୍ତା ସପୋର୍ଟ କରୁଥିବ ଭାଇ, ଆର୍ ଏନ୍ତା ଲାଇକ୍, କମେଣ୍ଟ, ସେୟାର କରୁଥିବ। ଆରୁ ବେଶୀ ପ୍ୟାର ଟିକେ ଦିଅ। ଆରୁ କାଣା କହିବି ତା ଭାଇ, ଆରୁ ପ୍ରୋଗ୍ରାମ ତ ଚାଲିଛେ ଏବେ, କଣ୍ଟିନ୍ୟୁ ଦେଖାମୁ କାଣା କାଣା ମାନେ ହଉଛେ। ଆରୁ ଇଆଡ଼େ ବସିଛନ୍ ଆମର୍ କିବୋର୍ଡ ଆଜ୍ଞା ବସିଛନ୍। କିଛି କିଛି ଗୋଟେ କହିଦିଅ ମାଲିକ। କାଣା କହିମି ମାଲିକ, ବସିଛୁଁ, ଚଣା ଖାଉଛୁଁ, ଚଣା। କାଁ ଚଣା ଏଇଟା? ଏଇଟା ମଟର ଚଣା। ହଁ। କାଁ କରବ, ବାସି ଖାଇମି, ବାସି ନି ଜିରବାରଟା। ଆରେ ଇଆଡ଼େ ଅଛନ୍ ଆମର ପେଡ଼ ମାଷ୍ଟର ଭାଇ। କେନ୍ତା? ଏ ଝାଲକେ ଗୁରିଆ ହେଇଯାଉଛ। ଭିତରେ ତ ପଙ୍ଖା, ଏସି ଲାଗଲା, ସବୁ ଲାଗଲା। ଆର୍ କାଁ ସେ? ଇଆଡ଼େ ଅଛନ୍ ଆମର ଲିସନ ପ୍ଲେୟର ଭାଇ ରାହୁଲ। ଜୟ ମା ଇଷ୍ଟଦେବୀ। ମୋର ଇଣ୍ଟ୍ରୋ ତ ହେଇଗଲା ସାର୍। ଆପଣମାନେ ସବୁ ଦେଖିଥିବେ। କିଛି କହବାକେ ନି ଚାହେଁ ନା, ଆମର ଭାଟର ଚ୍ୟାନେଲକେ ସବସ୍କ୍ରାଇବ ଦବି କରି ମାର, ଲାଇକ୍ ମାର, କମେଣ୍ଟ କର, ଯେନ୍ଟା ଭୁଲ ଭାଲ ଅଛେ ଆମର ବ୍ଲଗରେ ସେଟା ଟିକେ ଜଣାଅ। ଆର୍ ବାକି ପିଲାକେ ଏତ୍କି ତ କହେବି, ଆର୍ ବାକି ପିଲାକେ ସବକେ ଦେଖୁଥିବ, ଏବେ ଟିକେ ରେଷ୍ଟ ମିଲିଛେ, ଏବେ ଖାଇବା ଟାଇମ୍ ହେଇଛେ। ସବକେ ପିଲାକେ ଦେଖି ଦଉଛନ୍ ଆମର କାଲୁ ସାର୍। ଇଷ୍ଟ ଦେବୀ ଆଇଛେ ଯେ କେନ୍ତା ଲାଗୁଛେ ରେ ବାବୁ ମାନେ? ଭଲ୍ ଲାଗୁଛେ କି ନି? ଏକ ନମ୍ବର ଲାଗୁଛେ କେଁ? ହଁ। ଆରୁ ଦେଖୁଥିବ ଫ୍ୟାନ୍ସ ମାନେ, ଏଇଟା ଅଛନ୍ ଛୋଟ ଛୋଟଟା ମାନେ ଆମର ଲଗେ। ଆର୍ ଇଆଡ଼େ ଅଛନ୍ ଆମର ଢୋଲିଆ ବଡ଼ୁ ବସିଛନ୍। ହାଏ, ସବକୁ ମୋର ନମସ୍କାର। ଜୟ ମା ଇଷ୍ଟଦେବୀ, ଜୟ ମା ଲଙ୍କେଶ୍ୱରୀ, ଜୟ ମା ମାଣିକେଶ୍ୱରୀ। ଆଜି ଆମେ ଆଇଛୁଁ ବୁର୍ଦା ପାଖର କଣ୍ଟାମାଲ। ହଁ। ଆର୍ ଗାଁଟା ଗାଁ ଅଛେ ବରାତି। ଯେତେ ବି ଆମର ଇଷ୍ଟଦେବୀ ଫ୍ରେଣ୍ଡ ଅଛେ, ସମସ୍ତେ ଟିକେ ଆଏବା, ଆଜ୍ ପୁରା ଫୁଲ୍ ଏନ୍ଜୟ ହେବା। ପୁରା ଫୁଲ୍ ମସ୍ତି ହେବା, ପୁରା। ଆଜି ଖେଲ୍ ନା ନାଇଁ ଗୋଟେ? ବୁଆ, ଆରୁ ସିଆଡ଼େ ତ ଗାଡ଼ି ଲାଗିଛେ ଆମରଟା। ଦେଖୁଥିବ। ଆଗାଡ଼େ ବି ଲାଗିଛେ। ଆରୁ ବୋର୍ ପିଲା ଘର, ଦାଦା ଘର ଦେଖେଇ ଦଉଛେ ମୁଇଁ, ତା କେନ୍ତା ସଜେଇଛନ୍ କାଣା ସବୁ। ଏଟା ତ ଏବେ ଜଷ୍ଟ ଆକା ଗନ୍ସା ଗୁନ୍ସି କଲୁ, ସରାଲୁ, ଆର୍ ଏବେ ଜଷ୍ଟ ଆକା ଏଇଟା ଆସ୍ନୁ ଲଗେ। ଏଟା ତାକର୍ ଫଟୋ ଲାଗିଛେ ଇନ। କେନ୍ତା ଅଛି। ଆର୍ ଭିତରେ ତ ବେଶୀ ଲଙ୍ଗ୍ ହେଇଯାଇଛେ। ଆର୍ କଣ୍ଟିନ୍ୟୁ ଲାଗିଥିବ ବ୍ଲଗ୍ରେ, ଦେଖଉଛେ ମୁଇଁ ଆଗକେ ଆଗକେ କାଣା ହେବା। ଆର୍ ଇଆଡ଼େ ଆମର୍ ବାକି ପିଲାମାନେ ବି ବସିଛନ୍। ଆର୍ ଇଆଡ଼େ ଅଛନ୍ ଆମର୍ ଭୂପେନ ଭାଇ, କିଛି ଗୋଟେ କହ। କାଣା କହିବି ଭାଇ, ଭୋକ୍ ଲାଗିଛି। କାଣା ଖଉଛ ଏଇଟା? ଚନା ଖଉଛେ ଏଇଟା। ଚନା? କିଏ ଦେଲା ଏଇଟା? ଆମର ଏଇଟା ରଞ୍ଜନ ଗୁରୁ ଦେଲେ। ଏନ୍ତା ହେ? ଭୋକ୍ ଲାଗୁଛେ। ପ୍ରୋଗ୍ରାମ କେନ୍ତା କହିଦିଅ ଟିକେ, କେନ୍ତା କେନ୍ତା ଚାଲିଛେ? ଭଲ୍ ଲାଗୁଛେ ନା ପ୍ରୋଗ୍ରାମ ଆଜି। ଭଲ୍ ଲାଗୁଛେ କି? ଖରା ଟିକେ ହଉଛେ। ଖରା ତ ନି କହନା। ଝାଲକେ ଗୁରା ହେଇଯାଉଛୁ ନେ। ନି କହନା। ଏ ବୁଆ। ଦେଖୁଛ ତ, ଚାଲିଛେ ପ୍ରୋଗ୍ରାମ ଆରୁ। ଆରୁ ଇଆଡ଼େ ଅଛନ୍ ଆମର ଭାଇ ଗୋଟେ ବସିଛେ ଏଇ ଲଗେ, ଫୋନ୍ ନେ କଥା ହଉଛି। କାଣା କହିବି, ଏନ୍ତା ବ୍ଲଗ୍ରେ କଣ୍ଟିନ୍ୟୁ ଲାଗିଥିବ, ଆଗକେ ଆଗକେ ଦେଖାମା କାଣା କାଣା ହଉଛି। ବେସ୍, ମାର। ସୋ ଫାଇନାଲି ଫ୍ରେଣ୍ଡସ୍, ଆମର ପ୍ରୋଗ୍ରାମଟା ଏବେ ସରିଗଲା। ପ୍ରୋଗ୍ରାମ ସରିଗଲା, ଏଟା ଭୁଜି ଭୁଜା ଖାଏ ଆମେ। ସମସ୍ତେ କହୁଛନ୍, ଦେଖ, ଏଇ ବାଟେ ଅଛନ୍ ସମସ୍ତେ। ଦେଖଉଛେ ମୁଇଁ ତମକୁ ସବକେ। ଏଇଟା ବସିଛି ମୋର୍ ଭାଇ, ଏ ବାଟେ ବସିଛନ୍ ମାଲିକ ଗୁରୁ, ଏ ବାଟେ ବସିଛନ୍ ମୋର୍ ଭାଇ ମାନେ ସବୁ ବସିଛନ୍ ଏଇଟା। ଇଆଡ଼େ ଦେଖ, ମଟନ୍ ବି ପଡଲା ନା, ଦାଲ୍ ବି ପଡଲା। ଆରୁ ପାନ୍ ଟିକେ ଦେ ଭାଇ। ମୋର୍ ଆର୍ ଗୋଟେ ଦିତା ମୋର୍ ବୁଆ। ହଁ, ହଏ ରେ ବାବୁ। ବଢ଼ିଆ କାମ କରୁଛେ ମୋର୍ ଭାଇ, ଦେଖ। ମଟନ୍ ପଡ଼ିଛେ, ଏଇଟା ଭାତ ବି ଟିକେ ମାଗିଛେ। ତ ଫ୍ରେଣ୍ଡସ୍, ହଁ। ଆର୍ କାଣା କମି, ଚାଲ, ବ୍ଲଗ୍ ନେ ଏନ୍ତା କଣ୍ଟିନ୍ୟୁ ଲାଗିଥ। ଆଜି ବ୍ଲଗ୍ ଏତ୍କି ନେ ଏକା ଏଣ୍ଡ କରୁଛୁ। କାଲକେ ଫେର୍ କେନ୍ କେନ୍ ଯିମୁ, କାଣା ଯିମୁ, ଅପଡେଟ୍ ସମସ୍ତଙ୍କୁ। ଚାଲ, ବ୍ଲଗ୍ ନେ କଣ୍ଟିନ୍ୟୁ ଲାଗିଥ, ଫେର୍ କାଲକେ ମିଲମୁ, ଚାଲ।